ନେକ୍ସଟ ଅଛେ ସେଲ୍ ଅଫ୍ ଫିକ୍ସଡ ଆସେଟ୍, ମାନେ ଆମର ଏନପିଓ ଥି, ଆମର ଅର୍ଗାନାଇଜେସନ ଥି ଆସେଟ୍ ଅଛେ, ତାକେ ବିକଲେ ପଇସା ହେବା କି ନି ଆସେ? ତ ସେ ପଇସାକେ ଆମେ କେନ୍ତା ଟ୍ରିଟ୍ କର୍ମା, ବୁଝି ହେଲା? ବୁଝିଲ? ଇନକମ୍ କର୍ମା କି ଆସେଟ୍ ନିକେ ଯିବା, ସେଟା ଇମ୍ପୋର୍ଟାଣ୍ଟ ଆଏ, ବୁଝିଲ ତ? ଯଦି ଆମର ଆସେଟ୍‌ର ବୁକ୍ ଭ୍ୟାଲ୍ୟୁ ଦେଇଛେ ଆଉ ସେଲ୍ସ ପ୍ରୋସିଡ୍ ଦେଇଛେ, କାଣା ଦେଇଛେ? ବୁକ୍ ଭ୍ୟାଲ୍ୟୁ ମାନେ ଆସେଟ୍‌ର ଏଖେନ୍ ଭ୍ୟାଲ୍ୟୁ କେତେ ଅଛେ ଆଉ ସେଲ୍ସ ପ୍ରୋସିଡ୍ କେତେ ଅଛେ। ଯେନ୍ତା କି, ସପୋଜ ମୁଇଁ ଗୁଟେ ଫର୍ନିଚର ବିକୁଛେ ଏନଜିଓର, ମାନେ not profit ଅର୍ଗାନାଇଜେସନର, କାଣା ବିକୁଛେ? ଫର୍ନିଚର। ତାର ବୁକ୍ ଭ୍ୟାଲ୍ୟୁ ଅଛେ 10,000, ଆଉ ତାହାକେ ସେଲ୍ କରିଛେଁ କେତେ ଥି? 12 ଥି। ତାର କାଣା ବୁକ୍ ଭ୍ୟାଲ୍ୟୁ ଅଛେ 10,000, ବିକିଛେଁ 12 ଥି ବେଲେ ପ୍ରଫିଟ୍ ହେବା, କାଣା ହେବା? ତ ଇ ପ୍ରଫିଟ୍‌ଟା ଇନକମ୍ ଏଣ୍ଡ ଏକ୍ସପେଣ୍ଡିଚର ଆକାଉଣ୍ଟ ଥି ରେକର୍ଡ କର୍ମା, ୟା ଫିର୍ ଲସ୍ ହେଲେ ବି ଇନକମ୍ ଏଣ୍ଡ ଏକ୍ସପେଣ୍ଡିଚର ଆକାଉଣ୍ଟ ଥି ରେକର୍ଡ କର୍ମା। ପ୍ରଫିଟ୍ ହେଲେ କ୍ରେଡିଟ୍ ହେବା ଆଉ ଲସ୍ ହେଲେ ଡେବିଟ୍ ହେବା। ଏଟା ତ ଜାଣିଛ ଇନକମ୍ ଏଣ୍ଡ ଏକ୍ସପେଣ୍ଡିଚର ଆକାଉଣ୍ଟର। ବୁଝିଲ କି ନି ବୁଝିଲ? ଯଦି ହମକେ ବୁକ୍ ଭ୍ୟାଲ୍ୟୁ ନି ଦେଇଥିବା, ଖାଲି ସେଲ୍ସ ଭ୍ୟାଲ୍ୟୁ ଦେଇଥିବା, ବେଲେ କାଁଟା ହେବା? ଖାଲି ତ କହିଛେ କି ଆମେ ବିକିଛାଁ, ଫର୍ନିଚରକେ ବିକିଛାଁ, କେତେ ଥି ବିକିଛାଁ, ଦେଇ ଦେଇଛେ 12,000 ଥି, ଲେକିନ୍ ତାର ବୁକ୍ ଭ୍ୟାଲ୍ୟୁ କେତେ ହେଟା ନି ଦେଇ। ହେ ଟାଇମ୍ ଥି ଇ ଟୋଟାଲ ସେଲ୍ସ ପ୍ରୋସିଡ୍‌ଟା ଇନକମ୍ ଏଣ୍ଡ ଏକ୍ସପେଣ୍ଡିଚର ଆକାଉଣ୍ଟକେ କ୍ରେଡିଟ୍ ହେଇଯିବା। ଆଉ ଗୁଟେ ଥାର୍ଡ ନମ୍ବର କେସ୍, ବୁକ୍ ଭ୍ୟାଲ୍ୟୁ ଆଉ ସେଲ୍ସ ପ୍ରୋସିଡ୍ ଯଦି ସମାନ ଅଛେ, ଯେତେ ଟଙ୍କାର ସାମାନ ହେତକି ଟଙ୍କା ଥି ହିଁ ବିକିଛ, ବେଲେ ବି ସେଟା credited to income and expenditure account ଯିବା। କେନକେ ଯିବା? ବୁଝିଲ କି ନି ବୁଝିଲ? ହଁ ୟା ନା? ଫାର୍ଷ୍ଟ ଆଉ ଥରେ ବୁଝଉଛେଁ, କେସ୍ ନମ୍ବର 1। କେସ୍ ନମ୍ବର 1 କାଁ କହୁଛେ? ଇତାର ବୁକ୍ ଭ୍ୟାଲ୍ୟୁ କାଣା ଅଛେ? 10,000, ଆଉ ବିକିଛାଁ କେତେ? 12 ଥି। ତ ଯେନ୍ 2000 ପ୍ରଫିଟ୍ ପାଏଲା ୟା ଫିର୍ ଲସ୍ ବି ହେଇପାରେ, ପ୍ରଫିଟ୍ ଲସ୍ ହେଲେ କେନକେ ଯିସି? ଇନକମ୍ ଏଣ୍ଡ ଏକ୍ସପେଣ୍ଡିଚର ଆକାଉଣ୍ଟକେ। ପ୍ରଫିଟ୍ ହେଲେ କ୍ରେଡିଟ୍ ହେବା, ଲସ୍ ହେଲେ ଡେବିଟ୍ ହେବା। କେତେ ହଜାର? 2000ଟା। ଆଉ 10,000ଟା ସେ ଆସେଟ୍ ଆକାଉଣ୍ଟକେ ଟ୍ରାନ୍ସଫର ହେଇଯିସି। ବୁଝିଲ? କେସ୍ ନମ୍ବର 2 କାଁ କହୁଛେ? ଯଦି ବୁକ୍ ଭ୍ୟାଲ୍ୟୁ ଆଉ ସେଲ୍ସ ପ୍ରୋସିଡ୍ ସମାନ ଥିବା, 10,000ର ସାମାନ 10,000 ଥି ବିକିଛ, ବେଲେ ସେଟା ଇନକମ୍ ଏଣ୍ଡ ଏକ୍ସପେଣ୍ଡିଚର ଆକାଉଣ୍ଟକେ ଯିସି। କେନକେ ଯିସି? ଇନକମ୍ ଏଣ୍ଡ ଏକ୍ସପେଣ୍ଡିଚର ଆକାଉଣ୍ଟକେ କ୍ରେଡିଟ୍ ହେସି। କାଁ ହେସି? ଆଉ କେସ୍ ନମ୍ବର ଥାର୍ଡ, ହଁ, ଖାଲି ସେଲ୍ସ ପ୍ରୋସିଡ୍ ଥିବା, କାଣା ଥିବା? ସେଲ୍ସ ପ୍ରୋସିଡ୍ ଥିବା ବେଲେ ବି ସେଟା କେନକେ ଯିବା? Income and expense. ତାପରେ ନେକ୍ସଟ କାଣା ଅଛେ? Expense on specific fund. ଆମେ ଗୁଟେ ବିଲ୍ଡିଂ ଫଣ୍ଡ ବନେଇଛାଁ, 10 ଲାଖ ଟଙ୍କା କି 20 ଲାଖ ଟଙ୍କା ସେ ବିଲ୍ଡିଂ ଫଣ୍ଡ ଥି ଅଛି। ଛୋଟେ ସାଇକେଲ ଷ୍ଟାଣ୍ଡଟେ ବନାଲା ବେଲେ 2 ଲାଖ କି 3 ଲାଖ ଖର୍ଚ୍ଚା ହେବା କି ନି? ଯାଣା ବି ଖର୍ଚ୍ଚା ହେଲା, ତ ଆମର ବିଲ୍ଡିଂ ଫଣ୍ଡ ଥି କେତେ ଅଛି? ବିଏଫ ମାନେ କାଣା? ବିଲ୍ଡିଂ ଫଣ୍ଡ 10 ଲାଖ। ବିଏଫ ମାନେ ନିଜର ବିଏଫ ନି ଭାବ, 10 ଲାଖ ଅଛି। ସେନୁ ଗୁଟେ ସାଇକେଲ ଷ୍ଟାଣ୍ଡ ବନାନା, ଖର୍ଚ୍ଚା ହେଲା କେତେ? 2 ଲାଖ। ବେଲେ ବିଲ୍ଡିଂ ଫଣ୍ଡନୁ ମାଇନସ୍ କରିଦେମା ଆଉ 8 ଲାଖ ବିଲ୍ଡିଂ ଫଣ୍ଡ ଦେଖାମା। ଇ ଖର୍ଚ୍ଚାଟା ନା ତ ଇନକମ୍ ହେ, ନା ତ ଏକ୍ସପେନ୍ସେସ୍ ହେ, କିଛି ନୁହେ। ଗୁଟେ ସ୍ପେସିଫିକ ଫଣ୍ଡର ଖର୍ଚ୍ଚା କାଁ କରବ? ସେ ଫଣ୍ଡନୁ ମାଇନସ୍ କରିଦେବ। ଆଉ ବିଲ୍ଡିଂ ଫଣ୍ଡକେ ଲାଏବିଲିଟି ସାଇଡ୍‌ରେ ଦେଖାବ, ଯେ ଲାଏବିଲିଟି ସାଇଡ୍‌ରେ ହେ କି ନୁହେ, ବିଲ୍ଡିଂ ଫଣ୍ଡଟା ଲାଏବିଲିଟି ସାଇଡ୍‌ରେ ହେ, ବେଲେ ଲାଏବିଲିଟି ସାଇଡ୍‌ନେ 2 ଲାଖ ଟଙ୍କା ମାଇନସ୍ କରିକି ଦେଖାବ। ଇଟା କଥା। ନା ଇଟା ଇନକମ୍ ଥି ଯିବା କି ନା ଏକ୍ସପେଣ୍ଡିଚର ଆକାଉଣ୍ଟ ଥି। ଗଭର୍ଣ୍ଣମେଣ୍ଟ ଗ୍ରାଣ୍ଟ କାଣା? Government grant. Government ହମର ଏନପିଓକେ କାଣା ଦେବା? ପଇସା ଦେବା। ଯେନ୍ତା କି କଲେଜକେ ଆସୁଛେ ପଇସା, ଗଭର୍ଣ୍ଣମେଣ୍ଟ ପଇସା ଦେସି କି ନି ଦେ? ତ ଗଭର୍ଣ୍ଣମେଣ୍ଟ ଦୁଇ ପ୍ରକାର ପଇସା ଦେସି କଲେଜକେ। ଫାର୍ଷ୍ଟ ହେଲା ଗ୍ରାଣ୍ଟ ଫର ମେଣ୍ଟେନାନ୍ସ ଆଉ grant for development. Grant for maintenance ମାନେ କାଣା? ମେଣ୍ଟେନାନ୍ସ କରବାର୍ ଲାଗି ପଇସା ଦେବା, ଛୋଟ ମୋଟ ରିପେୟାର, ବୁଝି ହେଲା, କଲର ଫଲର ମାରବାର୍ ଲାଗି, ଝରକା କବାଟ ବଦଲାବାର୍ ଲାଗି, ଫ୍ୟାନ୍ ବ୍ୟାନ୍ ବଦଲାବାର୍ ଲାଗି। ତ ଇ ଗଭର୍ଣ୍ଣମେଣ୍ଟ ଗ୍ରାଣ୍ଟ ଫର ମେଣ୍ଟେନାନ୍ସଟା ରେଗୁଲାର ମିଲବା କି ନି ମିଲେ? କି ଥରେ ପଙ୍ଖା ବନେଇଦେଲେ ଆଉ 20 ବରଷ ତକ ନି ନସେ? ଆମେ ତ 4 ଦିନ ଥି ନସେ ଦେସୁଁ କହୁଥିବ, ସୁଇଚକେ ଖେଚ୍ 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 ମାରି ମୁରା କରି। ଆମର ତ ଆଦତ ଅଛେ ନା। ତ ଏଟା ରେଗୁଲାର ହେ, ବୋଲେ ରେଗୁଲାର ହେ ବୋଲେ କେନକେ ଯିବା? Credited to income and expenditure account. ବୁଝି ହେଲା? ଗ୍ରାଣ୍ଟ ଫର ଡେଭଲପମେଣ୍ଟ ମାନେ କାଣା? ଡେଭଲପମେଣ୍ଟ ଲାଗି ଗଭର୍ଣ୍ଣମେଣ୍ଟ ତମକେ ପଇସା ଦେବା, ବିଲ୍ଡିଂ ବନ ୟା ଫିର୍ ଲାବୋରେଟୋରୀ ସେଟ୍ କର, ୟା ଫିର୍ ଗୁଟେ କମ୍ପ୍ୟୁଟର ଲ୍ୟାବ୍ ବନ। ତ ଇଟା ଥରେ ପଇସା ଦେବା କି ବାର ବାର ଦଉଥିବା? ଥରେ ପଇସା ଦେବା। ଗୁଟେ ବିଲ୍ଡିଂ 50, 60 ବରଷ, 100 ବରଷ ବି ଯିସି। ତ ଇଟା କାଣା? କ୍ୟାପିଟାଲ ରିସିପ୍ଟ କାଣା? ଆର୍ ଇଟା କେନକେ ଯିବା? Liability side. କେନକେ ଯିବା? ବାଲାନ୍ସ ସିଟ୍‌ର ଲାଏବିଲିଟି ସାଇଡ୍ ଯିବା। ବୁଝିହେଲା? ତାରପରେ ନେକ୍ସଟ ଅଛେ, ନେକ୍ସଟ ଆମର ଖର୍ଚ୍ଚା ଗୁଟେ ଅଛେ ହୋନୋରାରିୟମ। ହୋନୋରାରିୟମ ମାନେ କାଣା? ଯେନ୍ତା କି ଗେଷ୍ଟ ଫେଷ୍ଟ ମାନକେ ଡାକସନ୍, ଭାଷଣ ଦେସନ୍, ଆଏ କି ନୁହେଁ? ଏନଜିଓ ଥି ବି ଗେଷ୍ଟ ମାନକେ ଡାକସନ୍, not for profit organisation ଗେଷ୍ଟକେ ଡାକବେ, କିଛି ତାର କଲା ଫଲା ଦେଖାବା, ବୁଝିହେଲା? ତାର ଚେହେରା କଲା ଦେଖେନି, ତାର ନିଜର କଲା ଦେଖାବା। ହେନ୍ତା କଲା ଚେହେରା ତ ସଭେ ଦେଖଉଛନ୍। ଗାନା ଫାନା ଗାଏବା, ଡର ଡର ଲାଗୁଛେ କାଏଁ କହେବା, ବେଲେ ହଁ ଲାଗୁଛେ, ଏକ୍ଜାମ ଲାଗି କହେବ ତମେ। ଉମା ଏବା, ଗାନା ଗୁନା ଗାଇଦେବା କଲେଜରେ, ବେଲେ ପଇସା ଦେବ କେନ୍ ଦିଅ କଲେଜ ବାଲେ, ଆନୁଆଲ ଫଙ୍କସନ କରବ ଯେ ଦେବ ତ? ତ ତାହାକେ କହେସନ୍ ହୋନୋରାରିୟମ। କାଏଁ କହେସନ୍? ଆଉ ସେଟା ଗୁଟେ ଖର୍ଚ୍ଚା ଏ ଆମର ଏନଜିଓ ଲାଗି ୟା ଫିର୍ ଏନପିଓ ଲାଗି। କାଏଁ ଲାଗି? ଆମର ଏନପିଓ ଲାଗି ସେଟା ଗୁଟେ ଖର୍ଚ୍ଚା ହୋନୋରାରିୟମ। ଯେନ୍ତା କି ଆମେ ମାନି ନେଇ ଜଇନେ ଆରଆଇଟି ନେ ଗୁଟେ ପ୍ରୋଗ୍ରାମ କରଉଛନ୍, ସେ ପ୍ରେମାନନ୍ଦ ମହାରାଜକେ ଡାକି ପକାଲୁ। ଜାନଛ ତ ପ୍ରେମାନନ୍ଦ ମହାରାଜ? ବେଲେ ଦୁଇ ଚାରଟା ଭାଷଣ ଦେବେ ବେଲେ ପଇସା ତ ଦେଇ ଲାଗବା ନା ତାହାକେ, ହେ କି ନୁହେଁ? ତ ସେଟା ହୋନୋରାରିୟମ ଏ, ସେଟା ଗୁଟେ ଖର୍ଚ୍ଚା ଏ କି ନୁହେଁ? ସେଟା ଗୁଟେ ଖର୍ଚ୍ଚା ଏ, ସେଟା debited to income and expenditure account ହେବା। ଇନକମ୍ ଏଣ୍ଡ ଏକ୍ସପେଣ୍ଡିଚର ଆକାଉଣ୍ଟକେ କାଏଁ ହେବା? ଡେବିଟ୍ ଏ, ଖର୍ଚ୍ଚାଟା ଡେବିଟ୍ ହେବା। ତାପରେ ନେକ୍ସଟ ଅଛି ଏଣ୍ଟ୍ରାନ୍ସ ଫି। ତ ସେ ଇନକମ୍‌କେ କେନ୍ତା ଟ୍ରିଟ୍ କର୍ମା, ହେଟା ଜାନବାର ଅଛି। ତ ଏଣ୍ଟ୍ରାନ୍ସ ଫି ମାନେ କାଣା? ତମେ ଗୁଟେ ଜଏନ୍ ହେବ ଗୁଟେ ସଂସ୍ଥା ଥି ବେଲେ ତମକେ ଏଣ୍ଟ୍ରାନ୍ସ ଫି ଦେଇ ଲାଗ୍ସି। ତ ଇତାର କଣ୍ଟ୍ରୋଭର୍ସି ଅଛି। କଣ୍ଟ୍ରୋଭର୍ସି ମାନେ ବୁଝଛ ତ? ନିଶ୍ଚୟ କେଁ? କଣ୍ଟ୍ରୋଭର୍ସି ମାନେ ବୁଝଛ ତ? ତ ଏଣ୍ଟ୍ରାନ୍ସ ଫିର ବି କଣ୍ଟ୍ରୋଭର୍ସି ଅଛି। କିଛି ଲୋକ କହେସନ୍ ଇଟା କ୍ୟାପିଟାଲ ରିସିଭ ହେ, କାଏଁ ହେଲେ କି ଝନେ ଏଣ୍ଟ୍ରାନ୍ସ ଥରେ ତମେ ଆଡମିସନ କର, ବାର ବାର ଆଡମିସନ କରୁଥିବ କେଁ? ନି କର। ସଂସ୍ଥା ଥି ଥରେ ଯୁଡ଼ି ହେବ, ଏକାସାରି 2-4 ହଜାର, 5000 ଦେବ। ତ ଝନେ ଝନେ କାଏଁ କହେସନ୍ କି ଥରେ ଇଟା ଆଡମିସନ ହଉଛେ ବେଲେ ଇଟା କି କ୍ୟାପିଟାଲ ରିସିଭ ଥି ମାନ। ଆଉ କିଛି ଜଣ କାଏଁ କହେସନ୍, ହର୍ ବର୍ଷ ତ ଲୋକମାନେ ଆସୁଛନ୍, ଆମର ସଂସ୍ଥା ଥି ଯୁଡୁଛନ୍, ଇଟା ରେଗୁଲାର ପଇସା ହେଇଗଲା ବେଲେ ଇଟା ରେଭିନ୍ୟୁ ରିସିପ୍ଟ ମାନୁ କହୁଛନ୍। ଆଉ ଫସୁଛ ତମେ କେରା, କାଣା ଲେଖମୁ କହେବ ଏକ୍ଜାମ ଥି ଆମେ? ପଢ଼େଇ ତ ଦେଲ ତମେ ଦୁଇଟା, ଲେକିନ୍ ଲେଖମୁ ଆମେ କାଣା? ତମେ ଯେନ୍ସିଟା ବି ଗୁଟେ ଲେଖିପାର। ଯଦି ତମେ ରେଭିନ୍ୟୁ ରିସିପ୍ଟ ଲେଖବ ବେଲେ ସେନେ କ୍ଲାରିଫାଏ କରବ କି ଆମେ କାଁ ଯେ ରେଭିନ୍ୟୁ ରିସିପ୍ଟ ଲେଖନୁ କହି। Because it is a regular income, every year some member join in this organization, that's why we taken this receipt as a revenue receipt. ଜାନଲେ କି ସବୁ ବର୍ଷ ମେମ୍ବର ମାନେ ହମର ସଂସ୍ଥା ଥି ଯୁଡ଼ି ହଉଛନ୍, ସେଥିଲାଗି ଆମେ ରେଭିନ୍ୟୁ ରିସିପ୍ଟ ମାନୁଛୁଁ ଏଟାକି। ଆଉ କ୍ୟାପିଟାଲ ରିସିପ୍ଟ ଯଦି ଲେଖବ ବେଲେ ସେଟା ବି ବତେଇ ଦେବ କି ଝନେ ଥରେ ପେଡ୍ କରସି ଏଣ୍ଟ୍ରାନ୍ସ ଫି, ମାନେ ଜୀବନ କାଲ ଥି ଥରେ ଦେସି, ସେଥିଲାଗି ଆମେ କ୍ୟାପିଟାଲ ରିସିପ୍ଟ ଲେଖୁଛୁ। ତମର ଉପରେ। ହେନ୍ତା ନି, ଆମାଉଣ୍ଟ ସ୍ପେସିଫାଏ ନି ଥାଏ, ଥିବା ବେଲେ ବି ହେନ୍ତା ଲେଖବ। ବହି ଥି ହେନ୍ତା କହିଛି, ମୁଇଁ ନି କହେବାର୍, ବହିର କଥା ହେ। ଗଲତ ହେଲେ ବହିକେ ଦୋଷ ଦେବ, ମତେ ଦୋଷ ନି। ଗଲତ ନି ହଏ, ଠିକ୍ ହେବା। ବୁଝିଲା? ତମର ଉପରେ ଡିପେଣ୍ଡ କରୁଛେ, ତମେ କାଁ କରବ। ଏଣ୍ଟ୍ରାନ୍ସ ଫିକେ ଏକ ତ କ୍ୟାପିଟାଲ ରିସିପ୍ଟ ଲେଖବ, ନା ତ ରେଭିନ୍ୟୁ। ଯଦି କ୍ୟାପିଟାଲ ଲେଖଲ ମାନେ ତମେ କହିଦେବ ଇନେ କି ଆମେ କ୍ୟାପିଟାଲ ରିସିପ୍ଟ କାଁ ଯେ ଲେଖୁଛୁ, କାଁ ଯେ କି ଇଟା ଥରେ ହିଁ ଦିଆଯିସି, ଗୁଟେ ମେମ୍ବରଟେ ଜଏନ୍ ହେଲା ମାନେ ଥରେ ଦେବା। କ୍ଲାରିଫାଏ କରବ। ରେଭିନ୍ୟୁ ରିସିପ୍ଟ ଯଦି ଲେଖିଦେଲ ବେଲେ କାଁ ଲେଖବ? ଇଟା ହର୍ ବର୍ଷ ମେମ୍ବର ମାନେ ହମର ସଂସ୍ଥା ଥି ଯୁଡ଼ି ହଉଛନ୍, ସେଥିଲାଗି ହର୍ ବର୍ଷ ଆସୁଛେ, ସେଥିଲାଗି ଆମେ ରେଭିନ୍ୟୁ ରିସିପ୍ଟ ଲେଖଲୁ। ଦୁଇଟା ସାଙ୍ଗେ ଲେଖିଦେବ, ହେଲା, ଗଞ୍ଜେଡ଼ି ବାଗି। ଲାଷ୍ଟ ଅଛେ ହମର ଲେଗେସି। କାଣା ଅଛେ? ଗାନା ବାଲା ଲେଗେସି ନି କହେବାର ମୁଇଁ, ପଢ଼ା ବାଲା ଲେଗେସି। ଲେଗେସି ମାନେ କାଣା ଦେଖ, ସପୋଜ ମୁଇଁ ବିହା ବରୁ ନି ହେଲି, ଆଉ ମୋର୍ ଆଗଦି ପଦ୍ଦି କେହି ନି ନ, ବେଲେ ବହୁତ ପଇସା ଅଛେ ମୋର୍ ନେ, ମାନି ନେ ଯ 2-4 କୋଟି ଟଙ୍କା, ହେଟା ବି ତ ବହୁତ ପଇସା ହେ ନା। ଛୋଟେ କାର ଅଛେ, ଥାର୍ ବାର୍ ଗୁଟେ ଅଛେ, ଆଉ ବୁଢ଼ା ହେଇଗଲି ନା, ଥୋ ଥୋ ଥୋ, ମୁଇଁ ଏନ୍ତା ଏନ୍ତା ଚାଲୁଛେ। ତମକେ ଲାଗୁଛେ ବୁଢ଼ା ମରିଯିବା ଜଲଦି, ବେଲେ ମୋର୍ ପଇସା କିଏ ଖାଏବା? ମୋର୍ ତ କେହି ନି ନ। ଆଏ କି ନୁହେଁ? ମୋର୍ ପଇସା ଖାଏବା କିଏ? ନା ମୋର୍ ଛୁଆ ଅଛେ, ମାଝି ଅଛେ, ନା ମୋର୍ ମା ବୁଆ, ନା ଭାଇ ବହେନ୍ ଅଛନ୍ ଯେ ଭଞ୍ଜା ଭାଞ୍ଜି ଖାଏତେ। ତ ମୋର୍ ପଇସା ଖାଏବା କିଏ? ତ ମୁଇଁ କାଁ କରଲି? ମୁଇଁ କୋର୍ଟ ନୁ ଲେଖିଦେଲି କି ମୋର୍ ଯାହା ବି ସମ୍ପତ୍ତି ଅଛେ, ସବୁ କଲେଜର ନାଁ ଥି ହେଇଯାଉ କହି। ତ ସେ ପଇସାକେ କହେସନ୍ ଲେଗେସି। ବୁଝିହେଲା? ଲେଗେସି ମାନେ କାଣା? ଗୁଟେ ମୃତକ ଲୋକ୍ ଯେନ୍ ମରବାର ଉପରେ ଅଛେ, ତାର ଇଚ୍ଛାକେ କହେସନ୍ ଲେଗେସି। ସେ ତାର ସବୁ ସମ୍ପତ୍ତିକେ ଲେଖିଦେଲା, କେନ୍ କଲେଜର ନାଁ ଥି ଲେଖିଦେବା, ହସ୍ପିଟାଲ ନାଁ ଥି ଲେଖିଦେବା, ୟା ଫିର୍ ମନ୍ଦିର ବନ୍ଦିର ନାଁ ଥି ଲେଖିଦେବା, ସେଟା ହେଲା ଲେଗେସି। ତ ଇଟା କାଣା ହେଇଥିବା? ଲେଗେସିଟା କ୍ୟାଁ ଇନକମ୍ ହେଇଥିବା? ରେଭିନ୍ୟୁ କି କ୍ୟାପିଟାଲ? Capital receipt. କେଭେ ଅକାଲେ କେଭେ ପାଇଯିବ, କିସ୍ମତ ଠିକ୍ ଥିବା ବେଲେ, କି ସବୁବେଲେ ପାଉଥିବ। ହଁ। ମୁଇଁ ବାକି ନି କରେ ହେନ୍ତା, ମୁଇଁ ବିହା ହେବି, ହେଲା, ନି ଭାବ, ଏକ୍ଜାମ୍ପଲ ଦେଲି ମୁଇଁ। ତ ଏଟା ଗୁଟେ କ୍ୟାପିଟାଲ ରିସିପ୍ଟ ହେ। କେଭେ କେନ୍ତା ଗୁଟେ ଅର୍ଗାନାଇଜେସନକେ ମିଲବା, ତ କ୍ୟାପିଟାଲ ରିସିପ୍ଟ ବେଲେ କେନକେ ଯିବା? Liability side of balance sheet. Next ଅଛେ ସବସ୍କ୍ରିପସନ। ଦେଖ, ଏଟା ଲାଷ୍ଟ ଅଛେ, ପଢ଼ି ଦଉଁ, ସରିଯିବା। ଇଟାର ନି ବି ପଢ଼େ, ଲେକିନ୍ ବତେଇ ଦଉଛେ। ସବସ୍କ୍ରିପସନଟା ଆମର କାଲ୍ ବତେଇଥିଲି, ରେଗୁଲାର ଇନକମ୍ ଏ ଗୁଟେ NPO ର, not for profit organisation ର। ଇତାର ଭରସା ଥି NPO ଚଲାସନ୍। ଯେନ୍ତା କି ଆମେ ଗୁଟେ ସଂସ୍ଥା ଖୋଲିଛା, ମାନିନିଅ ଆମେ ଗୁଟେ ମନ୍ଦିରର କମିଟି ମେମ୍ବର, ଠିକ୍ ଅଛେ? ତ ଆମେ କାହାର ଭରସା ଥି ଚଲମା କେଁ? କିଏ ଜଣେ ଦେବା ଯେ ଆମେ ଖିଚଡ଼ି ଭାତ ବନାମା, ଲୋକ୍ ମାନକେ ଦେମା କହି? ଆମେ ତ ଆମର କଲେକ୍ସନ କର୍ମା ପଇସା ପତର, 1000, 500 ଯାହା ଯେତେ ହଉଛେ, ଆଉ ଖିଚଡ଼ି ଭାତ ଦେମା ଶ୍ରାବଣ ମାସେ, କି କିଏ ଜଣେ ଆସବା, ଚାଉଲ ଦେବା, ଦାଇଲ ଦେବା ବେଲେ ରାନ୍ଧବି କା କାଟବି, ଆଉ ଇଆଡ଼େ ଯେ ଲୋକ୍ ମାନେ ଲାଇନ୍ ଲଗେଇଥିବେ ଖିଚଡ଼ି ଭାତ ଆଶା ଥି, ବାଲ୍ଟିନ୍ ଗଞ୍ଜ ଧରି ଧୁରା କରି ଘରକେ ନେମୁ କହି, ଆଉ ତମେ ସେ ବିଚରା ଚାଉଲ ଦେବା ଯେ ତମେ ଖିଚଡ଼ି ରାନ୍ଧବା ଦେବ ନି ହୁଏ। ତ ସବସ୍କ୍ରିପସନଟା ହେଲା ମେନ୍ ଇନକମ୍। ଆମେ ମାନେ ପଇସା କଲେକ୍ଟ କରି କରି ଗୁଟେ ସଂସ୍ଥାକେ ଚଲାମା। ତ ଯେନ୍ ମେମ୍ବର ମାନେ ରେଗୁଲାର ପଇସା ଦେସନ୍, ତାହାକେ କହେସନ୍ ସବସ୍କ୍ରିପସନ। କାଁ କହେସନ୍? ସବସ୍କ୍ରିପସନ। ଆଉ ସବସ୍କ୍ରିପସନଟା ଆମର ରେଗୁଲାର ଇନକମ୍ ଏ। ତ ସବସ୍କ୍ରିପସନର କ୍ୟାଲକୁଲେସନ କେନ୍ତା କରସନ୍ ଦେଖ। ଇଟା ଏ ସବସ୍କ୍ରିପସନର କ୍ୟାଲକୁଲେସନ। ଦେଖ, ଆମେ କାଣା ଏକ୍ରୁଆଲ ବେସିସ୍ ଥି ବନଉଛାଁ, କାଣା? କେନ୍ଟାକେ? ରିସିପ୍ଟ ଆଣ୍ଡ ପେମେଣ୍ଟ, ସରି, ଆମର କେଁ ଆକାଉଣ୍ଟ? Income and expenditure account. ତ ଆମେ ଏକ୍ରୁଆଲ ବେସିସ୍ ଥି କାଣା ଫଲୋ କରସାଁ କି ଯେନ୍ ବର୍ଷର ପଇସାକେ ଦେଖାବାର ଅଛେ ସେ ବର୍ଷେ। ନି ବତେଇଥିଲି କେଁ ଫାଇନାଲ ଆକାଉଣ୍ଟ ଥି? ସାଲାରୀ ଆଉ ପ୍ରିପେଡ ସାଲାରୀ। ସାଲାରୀ ଥି ଯଦି ପ୍ରିପେଡ ସାଲାରୀ ଥିଲା ବେଲେ ପ୍ରିପେଡକେ ମାଇନସ୍ କରିଦେସାଁ, ବେଲେ ଇ ବର୍ଷର ସାଲାରୀ କେତେ ହେଟା ଜଣା ପଡ଼ସି। ତ ଏନ୍ତା ସବସ୍କ୍ରିପସନଟା ବି ହେ। ସବସ୍କ୍ରିପସନ ମାନେ କାଣା? ମାନି ନେଇଯାଅ, ସପୋଜ ଆମେ ହର ମାସି 100 100 ଟଙ୍କା, 100 100 ଟଙ୍କା କଣ୍ଟ୍ରିବ୍ୟୁଟ କରୁଛେଁ ଆମର NPO ଥି। ତ ମୁଇଁ 3 ବରଷର ପଇସା ଏକା ସାଥେ ଦେଲି 3600, 12 ତିରି 3600। ବେଲେ 3600ଟା ତ ଆଜ୍ ଇ ବର୍ଷର ପଇସା ନୁହେଁ ନା। ଇ ବର୍ଷର ପଇସା କେତେ ସେଟା ଦେଖାବାର ଅଛେ, ତ ସେଟା କେନ୍ତା କ୍ୟାଲକୁଲେସନ କର୍ମା? ୟା ଫିର୍ କେନ୍ ମେମ୍ବରଟେ 4 ବର୍ଷର ପଇସା ପେଣ୍ଡିଂ ଅଛେ, ଆଜ୍ ଦେଲା, ହଁ ୟା ନା? ତ ହମକେ 4 ବର୍ଷର ପେଣ୍ଡିଂ ପଇସା ଦେଖବାର ନ, ଇ ବର୍ଷ କେତେ ମିଲଥିତା ହେଟା ଦେଖବାର ଅଛେ। ତ ଇ ବର୍ଷର ପଇସା କେନ୍ତା, ସବସ୍କ୍ରିପସନ ପଇସା କେନ୍ତା କ୍ୟାଲକୁଲେସନ କରସନ୍? Subscription as per receipt and payment account. Receipt and payment account ଥି କେତେ ସବସ୍କ୍ରିପସନ ପାଇଛ ସେଟା ଦେଖବ, ରିସିପ୍ଟ ସାଇଡ୍ ଥି ଥିବା। ସେଥି ତମେ ପ୍ଲସ୍ କରବ subscription received in advance opening. Opening ମାନେ ବରଷର ପହଲା ନୁ କେତେ ସବସ୍କ୍ରିପସନ ଆଡଭାନ୍ସ ଥି ପାଇଗଲ, ଆଡଭାନ୍ସ ସବସ୍କ୍ରିପସନ କେତେ ପାଇଲ, ସେଥି ପ୍ଲସ୍ କରବ subscription outstanding at the end. ବରଷର ଶେଷ ଥି ତମର ନେ କେତେ ସବସ୍କ୍ରିପସନ ନି ମିଲି ସେଟା ପ୍ଲସ୍ କରବ। ଯେତେ ବାହାରବା ସେନୁ ମାଇନସ୍ କରବ ପହଲା ନୁ କେତେ ସବସ୍କ୍ରିପସନ ଅଗଲି ଯାଇଛେ, ଆର ବର୍ଷ ସବସ୍କ୍ରିପସନ କେତେ ବାକି ଅଛେ, ଆଉ ସେଥି ଫେର୍ ମାଇନସ୍ କରବ ଆଡଭାନ୍ସ ସବସ୍କ୍ରିପସନ ଲାଷ୍ଟ ବେଲକେ କେତେ ମିଲଛେ। ଯେନ୍ଟା ବାହାରବା ହେସି କାଣା, ଯେତ୍କି ଆମାଉଣ୍ଟ ବାହାରବା ସେଟା ଇନକମ୍ ଆଣ୍ଡ ଏକ୍ସପେଣ୍ଡିଚର ଆକାଉଣ୍ଟ ଥି ଦେଖାମା।